ଜୁହାର, ଜୟ ମା ସମଲେଇ। ତ ମୁଇଁ ବହୁତ ଦିନ ଛୁଟି କଲା ପରେ ଇଟା ବାହାରଲି ଅଫିସ୍। ତ ମୁଇଁ ରେଡି ରୁଡା ହେଇକି ବାହାରି ପଡ଼ଲି ଫାଟକ୍‌କେ, ତାପରେ ଫାଟକ୍‌ନୁ ଚାଲଲି ଅଫିସ୍‌କେ। ତ ଚାଲୁନ୍, ଆଜି ଦିନଟା କେନ୍ତା ଥିଲା ମୁଇଁ ଆପଣଙ୍କୁ ଦେଖଉଛେଁ। ଆଉ ଆଜି କାଣା ହେବା ଯେ କିଏ ଜାନିଛେ, ମତେ ତ ବହୁତ ଡର ଲାଗଲାନ, କାଏଁଯେ କି ବହୁତ ଦିନ ଛୁଟି କଲା ପରେ ଆଜି ଯାଉଛେଁ ଅଫିସ୍। ତ ଚାଲୁନ୍, ମୋର୍ ଅବସ୍ଥା କାଣା ହଉଛେ ଦେଖମା ଆଜି ଅଫିସ୍‌ରେ। ଆଉ ତ ମୁଇଁ ଫାଇନାଲି ପହଞ୍ଚି ଗଲି ଅଫିସ୍‌କେ। ଦେଖି ପାରୁଥିବେ ଯେନ୍ଟା କି ଆମର୍ ଗୋକୁଳ ଉପରେ ଅଛେ, KDR ସାମ୍ନାରେ ପାଖେ। ତ ଚାଲୁନ୍ ଏଣ୍ଟ୍ରି କର୍ମା ଆଉ। ଆଉ ଯେନ୍ ଇଟା ଅଛନ୍ ଦେଖି ପାରୁଥିବେ, ଇଟା ମୋର୍ ଛୁଆ ବେଲର୍ ସାଙ୍ଗ ଏ, ଯେନ୍ଟା କି ବେଷ୍ଟ ଫ୍ରେଣ୍ଡ ବୋଇଲେ ଚଲେ। ଦେଖି ପାରୁଥିବେ ତାଙ୍କେ। ଆଉ ଯେତେବେଲେ ମୁଇଁ ଅଫିସ୍‌କେ ଏଣ୍ଟ୍ରି କଲି, ମୋର୍ ଅବସ୍ଥା କାଣା ଥିଲା ଯେ ଦେଖୁନ୍। ଆଉ ଆମର୍ ମିଟିଂ ଥିଲା, ତ ମୁଇଁ ଆପଣଙ୍କୁ ବେଶୀ କିଛି ଦେଖେଇ ନାଇଁ ପାରଲି। ତ ମୁଇଁ ଭାବଲି ଟିକେ ସର୍ଟ ସର୍ଟ କରି କରି ଦେଖେଇ ଦେସି ବୋଲିକିନା। ତ ଦେଖେଇ ଦଉଛେଁ ଆପଣଙ୍କୁ, ଦେଖି ପାରୁଥିବେ, ସର୍ଟ ସର୍ଟ କରି କରି, ବେଶୀ ତ ଦେଖେଇ ନାଇଁ ପାରବାର୍। ତ ଇଟା ଅଛନ୍ ମୋର୍ ସାଙ୍ଗମାନେ, ଦେଖି ପାରୁଥିବେ, ମିଟିଂ ସରିଲା ପରେ ବସିଛୁ। ତ ମୁଇଁ ନା ମୋର୍ ଭିଡିଓ ଏଣ୍ଡ କରୁଛେଁ। ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ସେୟାର, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରବେ। Thank you.